ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର। ଆଉ ଆପଣମାନେ କେନ୍ତା ଅଛନ୍? ମୁଇଁ ତ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ବି ଭଲ୍ ଥିବେ। ଏଟା ଆଦ୍ୟା ଆଜି ମେଡିକାଲ ଯିବା ତ ମୁଇଁ ରେଡି ରୁଡା ହେଇ ସାରିଥିଲିନ। ଏଟା ଆଦ୍ୟାକେ ରେଡି କରୁଥିଲି ମେଡିକାଲ ଯିବାର୍ ଲାଗି। ମୁଇଁ ନୂଆ ନୂଆ ଭିଡିଓ କରୁଛେଁ, ଆପଣମାନକେ କେନ୍ତେ ଲାଗୁଛେ ମୋର୍ ଭିଡିଓ କହେବେ କମେଣ୍ଟ କରିକିରି ନିଶ୍ଚୟ। ଆଉ ଯେ ଯେ ମୋର୍ ଚ୍ୟାନେଲ୍ ଥି ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ସମସ୍ତେ ତ ନୂଆ, କାଏଁଯେ କି ମୁଇଁ ଫାର୍ଷ୍ଟ ଇଟା ବ୍ଲଗ୍ କରୁଛେଁ। ଯେ ଯେ ନୂଆ ଅଛ, ପ୍ଲିଜ୍ ଲାଇକ୍ ଆଉ ସବସ୍କ୍ରାଇବ୍ କରବାର୍ ଲାଗି ବିଲକୁଲ୍ ନି ଭୁଲବେ। ଆଉ ପାଖରେ ଥିବା ବେଲ୍ ଆଇକନ୍କେ ବି ଦବେଇ ଦେବେ, ଯେନ୍ଥି ଦ୍ୱାରା ମୁଇଁ ନୂଆ ନୂଆ ଭିଡିଓ ଅପଲୋଡ୍ କଲେ ଆପଣମାନଙ୍କର ପାଖେ ପହଞ୍ଚେ। ଦେଖୁନ୍ ତ ଆଦ୍ୟା କେନ୍ତେ ଦେଖୁଛେ। ଏଟା ଆମେ ବାହାରଲୁ, ସେ ଆଦ୍ୟା ତାର୍ ବାପା ସାଙ୍ଗେ ଅଛେ। ଏଟା ରେଡି ହେଇକିନା ବାହାରିଥିଲୁ, ଦାଦା ସିଆଡ଼େ ଶୁଇଥିଲେ। ଆଉ ଏଟା ଆଦ୍ୟା ତାର୍ ବାବା ସାଙ୍ଗେ ଅଛେ, କଥା ହଉଛେ। ଦେଖୁନ୍ ତାକେ ଆଉ ଏନ୍ଜୟ କରୁନ୍ ଆଜିର୍ ଭିଡିଓ। ଆଖି ତୋର ଶର୍ମିଲି, ଇଶାରା ତୋ ଚକଲି, ତୋ ପ୍ରେମର ଗୋଲାପୀ ରଙ୍ଗ କଲା ମତେ ରଙ୍ଗୋଲି। ଆଖି ତୋର ଶର୍ମିଲି, ଇଶାରା ତୋ ଚକଲି, ତୋ ପ୍ରେମର ଗୋଲାପୀ ରଙ୍ଗ କଲା ମତେ ରଙ୍ଗୋଲି। ମୋ ମନ ମଖମଲି, ହେଲା ରେ ମତୁଆଲି, ଯେବେ ମୋ ସପନେ ଆସି ଛୁଇଁ ତୁ ଗଲୁ ଚାଲି। ତୋର ସେ ମିଠା ଛୁଆଁରେ ମୋ ହୃଦୟ ହେଲା ଉଦାସ। ତତେ ହାଲକା ହାଲକା ଛୁଇଁବାର ମଜା ଅଲଗା, ତତେ ଭାବି ଭାବି ଶୋଇବାର ମଜା ଅଲଗା। ତତେ ସପନରେ ଦେଖିବାର ମଜା ଅଲଗା, ତତେ ମନ ତଳେ ରଖିବାର ମଜା ଅଲଗା। ଜହ୍ନ ତୋ ପରି ନା ତୁ ଜହ୍ନ ପରି, ମନ ତୋ ପାଖେ ହେଇଗଲା ଚୋରି। ନଜରରେ ତୁ ଦେଲୁ ମାରି। ନାଚ ଶିଖିଗଲି ତତେ ନିଜର କରି, ମନ ଆଜିକାଲି ତତେ ଖୋଜେ ଭାରି। ମାଟି ଲାଗେ ମତେ ମୋତି ପରି। ଭଲ ତୁ ଏତେ ଲାଗିଲୁ, ମୋ ମନରେ ଦେଲି ଜାଗା। ତତେ ହାଲକା ହାଲକା ଛୁଇଁବାର ମଜା ଅଲଗା, ତତେ ଭାବି ଭାବି ଶୋଇବାର ମଜା ଅଲଗା। ତତେ ସପନରେ ଦେଖିବାର ମଜା ଅଲଗା, ତତେ ମନ ତଳେ ରଖିବାର ମଜା ଅଲଗା। ଏଟା ଆମେ ପହଞ୍ଚି ଗଲୁ ରାଉରକେଲା ଭେଷଜ ପଟେଲରେ। ଆଦ୍ୟାକେ ଦେଖାଲୁ। ଆଦ୍ୟାକେ ନେଇକିନା ତାର୍ ବାବା ଏଟା ଯାଉଛନ୍ ମେଡିକାଲ ଭିତରକେ। ତାପରେ ଆମେ ବସିକିନା ୱେଟ୍ କଲୁ, ଡାକ୍ତର ନି ଆସିଥିଲେ ନ। ହଁ, ଆମେ ଦେଖାଲୁ ଡାକ୍ତର ବଜାଜ ନେ, ଚାଇଲ୍ଡ ସ୍ପେଶାଲିଷ୍ଟ, ଭେଷଜ ପଟେଲରେ। ଆଦ୍ୟାକେ ହେଇଥିଲା I flu. ଡାକ୍ତର କହିଲେ ଆଇରେ ଇନଫେକ୍ସନ୍ ଅଛେ, କେନ୍ ସମସ୍ତଙ୍କେ ହଉଛେ। ତ ଏଇଟା ଆଦ୍ୟାକେ ଦେଖୁନ୍, ତାର୍ ବାବା ସାଙ୍ଗେ ବସିକିନା କେନ୍ତି ମସ୍ତି କରୁଛେ ଆଉ କଥା ହଉଛେ, ଖେଳୁଛେ ତାର୍ ବାବା ସାଙ୍ଗେ ବସିକିନା, ତାକେ ଖୁସ୍ ଲାଗୁଛେ। ଦେଖୁନ୍ କେନ୍ତି କରୁଛେ ଯେ। ତାପରେ ଆମେ ଡକ୍ଟରକେ ଦେଖେଇ ସାରଲା ପରେ ଏଇଟା ଆସ୍ଲୁ। ଏଇଟା ଆଦ୍ୟା ଆଉ ତାର୍ ବାବା ଆଉ ସେ ଭାଇ କଥା ହଉଥିଲେ। ତ ମୁଇଁ ଟିକେ ଝାଲଚନା ଖାଇବି କହିଲି, ତ ଝାଲଚନା ଖାଇଲୁ। ବାହାରଲୁ କି, ତାପରେ ଆମେ ଏଇଟା ଗଲୁ ଲଞ୍ଚ କରବାର୍ ଲାଗି। ଭୋକ୍ ଲାଗିଥିଲାନ ସମସ୍ତଙ୍କେ। ଏବେ ତାର୍ ବାବା ସାଙ୍ଗେ ଯାଉଛନ୍ ହୋଟେଲକେ। ଦେଖୁଁ ତ ଆଦ୍ୟା କେନ୍ତା ଭଏସ୍ ଓଭର ଦେଲା ବେଲେ ବି ଉଁ ଉଁ କରୁଛେ ଦେଖିକିନା। ହେଲେ ସେ ଭାଇ ସାଙ୍ଗେ ଯାଉଛନ୍ ଖାଇବାର୍ ଲାଗି। ତାପରେ ଏଟା ଖାଇବାର୍ ଲାଗି ଗଲେ। ଆଦ୍ୟା ସିନା କାନ୍ଦଲା ତାର୍ ବାବାକେ ଦେଖବାର୍ ଲାଗି। ତ ଏଇଟା ଆଦ୍ୟା ବାବା ଅଲଗା ଆଡ଼େ ବସିଲେ, ସେଆଡ଼େ ଭାଇ ବସିଥିଲେ, ଏଟା ଖାଉଥିଲେ। ଆମେ ଆସିଥିଲୁ ଜଗାବଳିଆ ହୋଟେଲ, ଭଲ୍ ଲାଗଲା। ତାପରେ ଏଟା ଖାଇସାରିଲା ପରେ ଆଦ୍ୟା ଲାଗି କିଛି ସପିଂ କରବାର୍ ଲାଗି ଗଲୁ। ଆଦ୍ୟା ଦେଖୁଛନ୍ ତ କେନ୍ତି ଭଏସ୍ ଓଭର ଦେଲା ବେଲେ ବି ଡିଷ୍ଟର୍ବ ଦଉଛେ। ଏଇଟା ଆଦ୍ୟା ଲାଗି କିଛି ସପିଂ କରବାର୍ ଲାଗି ଆସିଥିଲୁ। ତ ମୁଇଁ ନେକ୍ସଟ ଭିଡ଼ିଓରେ ଦେଖାବି ଆଦ୍ୟା ଲାଗି କାଣା କାଣା ଘିନ୍ନୁ। ତାପରେ ଆମେ ସପିଂ କରବାର୍ ଲାଗି ଭି ମାର୍ଟ ଯାଇଥିଲୁ। ତ ଆଜିର୍ ଭିଡ଼ିଓଟା ଯଦି ଭଲ୍ ଲାଗଲା ତ ଲାଇକ୍ କରିଦେବେ ଆଉ ସବସ୍କ୍ରାଇବ୍ କରବାର୍ ଲାଗି ବିଲକୁଲ ନି ଭୁଲବେ ଆଉ କମେଣ୍ଟ ବି କରିଦେବେ ଆମର୍ ଭିଡ଼ିଓ କେନ୍ତେ ଲାଗୁଛେ। ବାଏ ଫ୍ରେଣ୍ଡ, ଫିର୍ ଦେଖାମା ଆଉ ଗୁଟେ ବ୍ଲଗ୍‌ରେ।